ଚାଲନ୍, ଆଜି ଆମେ ବନେଇବା ଭେଜ୍ ଦମ୍ ବିରିୟାନୀ। ସବୁ ଭେଜିଟେବୁଲ୍ ପୁରା କଟା ହେଇଗଲା, ଆରୁ ଫାର୍ଷ୍ଟରେ ତାକେ ଆମେ ଅଏଲ୍‌ରେ ଛାଣିଦେମା। ଛଣା ହେଇ ସାରଲା ପରେ ମିଶିକି ବୋଇଲେ ଖାଲି ଭେଜ୍ ବିରିୟାନୀ ନାଇଁ, ଭେଜ୍ ଦମ୍ ବିରିୟାନୀ, ମାଟି ହାଣ୍ଡି, ୱିଥ୍ ମାଟି ହାଣ୍ଡିରେ ଦମ୍ ବିରିୟାନୀ କେନ୍ତି କରି ବନେଇବୁ, ସେ ଭିଡିଓଟା ଏଇଟା। ଆର୍ ରେସିପି ଦେଖନ୍, ମୁଇଁ ଶିଖେଇବି ସମସ୍ତଙ୍କୁ। ହେଲା, ଆରୁ ଦେଖନ୍, ଫାର୍ଷ୍ଟରେ ଆମେ ପନିରକେ ପୁରା ଛାଣିଦେଲୁ ପୁରା। ଯେତେ ବି ପନିପରିବା ଅଛେ ସବକେ ଛାଣିଦେବେ ଆଗ, ଛଣା ଅଏଲ୍‌ରେ ପୁରା ଫ୍ରାଏ କରିଦେବେ। ଫ୍ରାଏ କରି ସାରଲା ପରେ ମିଶିକି ସବୁ ଯାକକେ, ଯେତେ ବି ମିଲମିକର ବଡ଼ି, ଆଲୁ, ବିନ୍ସ, ପନିର, ଛତୁ ଆଉ କାଜୁ ଟିକେ, ସବୁ ମିକ୍ସ ହେଇଥିବ, ସବୁ ମିକ୍ସ ପଡ଼ିଥିବା, ବିନ୍ସ ବି, ସବୁ ଯାକ, ଗାଜର, ମିଲମିକର ବଡ଼ି, ଏଇଟା ରେଡ୍ କଲର୍‌ର, ସବୁ ଯାକ ଛଣା ହେଇଯିବା। ଆଉ ଗୋଟେ ସାଇଡ୍ ନେସିକି ପାଣି ଗରମ କରିଦେଇଥିବେ ପାଣିଟା, କାଏଁଯେ କି ସିଆଡ଼େ ବି ରାଇସ୍ ହଉଥିବାର ଅଛେ। ତ ସେଥିର୍ଲାଗି ପାଣି ଗରମ କରି ସାରଲା ପରେ ନେସିକି ଗରମ ମସଲା, ଯେନ୍ଟାକି ଗୋଟା ମସଲା କହିସୁଁ ଆମେ, ତାକେ ପକେଇଦେବେ। ଆରୁ ସେଇ ହିସାବରେ ଆଉ ଗୋଟେ ପତର ହେଇସି ଏଇଟା, ସେଇ ହିସାବରେ ବି ପକେଇବେ, ତେଜ ପତର ଆଉ ଜିରା ଆଉ ଲୁଣ୍। ଲୁଣ୍ ବି ନିଜର ହିସାବରେ ନିଜେ ପକେଇବେ, ସେଇ ହିସାବରେ କମ୍ ଟିକେ ପକେଇବେ ରାଇସ୍‌ରେ। ଆର୍ ରାଇସ୍‌କେ ଯେନ୍ଟା ଯେ ଚାଉଲକେ ଫୁଲେଇ ଦେଇଥିବେ ଆଗରୁ ଏକା। ଆର୍ ମାଟି ହାଣ୍ଡିରେ ଦେଖନ୍, ଦମ୍ ବିରିୟାନୀଟା ଏଇଟା ମାଟି ହାଣ୍ଡିରେ ଏକା ବନାଇବା ଆମେ। ଅଏଲ୍ ପକା ହେଲା ଫାର୍ଷ୍ଟରେ, ତାପରେ ନେଇକି ଜିରା ଧନିଆ ପକେଇ କରି, ଏଇଟା ତ ଜାଣିଥିବେ ପିଆଜ, ପିଆଜକେ ପୁରା ଫ୍ରାଏ କରାଯାଉଛେ। ପିଆଜ ଫ୍ରାଏ କରି ସାରଲା ପରେ ନେଇକି ମସଲା ଆଇଟମ୍ ଦେଖନ୍, ଜିରା, ଧନିଆ, ହଳଦୀ ଗୁଣ୍ଡ, ଗରମ ମସଲା, ବିରିୟାନୀ ପେଷ୍ଟ ସବୁ ଯାକ ପକା ହେଇଗଲା। ତାପରେ ସେ ଅଦା ଲସୁନ ପେଷ୍ଟ, ଅଦା ଲସୁନ ପେଷ୍ଟଟା ପୁରା ପକେଇ ଦେଇକରି ତାକେ ଭଲସେ ଟିକେ ଘାଣ୍ଟି ଦଉଛନ୍, ବୋଇଲେ ଇଆଡ଼େ କରିଦଉଛନ୍। ଘାଣ୍ଟି ଦେଇକରି ଲୁଣଟା ନିଜର ହିସାବରେ ନିଜେ ପକେଇବେ, ଟମାଟର ବି ପକେଇଦେବେ ସେନେ, ଆଉ ତାକେ ଫ୍ରାଏ କରିଦେବେ ଭଲସେ। ଫ୍ରାଏ କରି ସାରଲା ପରେ ବିରିୟାନୀ ଯେନ୍ ପେଷ୍ଟ ଅଛେ, ବିରିୟାନୀ ପେଷ୍ଟ ବି ଟିକେ ପକେଇଦେବେ, ବେଶୀ ନି ପକେଇବେ, ବହୁତ କମ୍ ପକେଇବେ। ଆର୍ ତାପରେ ସିଆଡ଼େ ଟିକେ ଦେଖୁଥିବେ ରାଇସ୍ ହଉଛେ କି ନି ବୋଲିକରି। ଚାଉଲ ବି ଇଆଡ଼େ ପୁରା ଫୁଲେଇ ଆଗରୁ 1 ଘଣ୍ଟା ଆଗରୁ ବତୁରେଇ ଦେଇଥିବେ ଚାଉଲକେ, ଆର୍ ପକେଇଦେବେ ଏଇନା। ବହୁତ ବଢ଼ିଆ ଲାଗ୍ବା। ବନେଇବେ, ନିଜେ ନିଜେ ଘରେ ବି ବନେଇବେ। ତାପରେ ଯେନ୍ଟା କି ମାଟି ହାଣ୍ଡିରେ ସବୁ ଯେନ୍ ଅଛେ ସବଜି ସବୁ ଯାକ ଫ୍ରାଏ କଲାଟା ସବୁ ଯାକ ପକେଇଦେବେ ପନିପରିବା ସେନେ, ଆରୁ ଗୁଡ଼େଇ ଦେବେ ତାକେ। ଗୁଡ଼େଇ ସାରଲା ପରେ ନେସେକି ସିଆଡ଼େ ରାଇସ୍‌କେ ଦେଖୁଥିବେ ଚାଉଲ ହେଲା ନା କି ନାଇଁ ବୋଲିକରି। ଆର୍ ଗରମ ହଉଛେ ଏବେ ଟିକେ ଟିକେ, ତାକେ ହାଫ୍ ବଏଲ୍ କରବେ, ବେଶୀ ନାଇଁ, ହାଫ୍ ବଏଲ୍‌ଟା କରବେ। ବେଲେ 90% ରାଇସ୍ ହେଇଯାଇଥିବାର ଅଛେ, ଭାତ ହେଇଯାଇଥିବାର ଅଛେ। ଆର୍ ଇଆଡ଼େ ଆମର ଧନିଆ ପତର ବି ଟିକେ ଟିକେ ସେନେ ପକେଇଦେବେ, ଚାଉଲନେ ସେନେ ବି ପକେଇଦେବେ, ଇନେ ବି ଟିକେ ପକେଇଦେବେ ଆରାମସେ ଧନିଆ ପତରଟା। ଆର୍ ଆମେ ଫାର୍ଷ୍ଟରେ ନେସିକି ଅଙ୍ଗରା ଘିଅର ତାର ଭାପ୍ ଦେବା, ଯେନ୍ଟା କି ସ୍ମୋକ୍ କହେସନ୍। ଆରୁ ଘିଅ ସାଙ୍ଗରେ ପକେଇ ଦେଇକରି ନେସିକି ଗୋଟେ ଗିନା ଗୋଟେରେ ପକେଇ ଦେଇକରି ତାକେ ଗୁଡ଼େଇ ଦେମା। ଗୁଡ଼େଇ ସାରଲା ପରେ ନେସିକି ପୁରା ଯେତେ ବି ଧୂଆଁ ଅଛେ ସବୁ ଯାକ ପନିପରିବାରେ ମିକ୍ସ ହେଇଯିବା ସେଟା। ଆର୍ ଇଆଡ଼େ ପୁରା ଭାତ ବି ପୁରା ରେଡି ହେଇଯାଇଛେ, ରାଇସ୍ ବି ପୁରା ରେଡି ହେଇଯାଇଛେ। ସେଟା ଧୂଆଁ ଦେଇ ସାରଲା ପରେ ନେସିକି ତାକେ କାଢ଼ିଦେମା, ଅଙ୍ଗରା କାଢ଼ି ଦେଇସମା। କାଢ଼ି ଦେଇ ସାରଲା ପରେ ନେସିକି ପୁରା ମିକ୍ସ କରିଦେମା ତାକେ ଆଗ। ମିକ୍ସ କରି ସାରଲା ପରେ ବହୁତ ଭଲ୍ ଲାଗ୍ବା, ଏଇ ରେସିପିଟା ଘରେ ବନେଇବେ। ଯେତେ ବି ମସଲା ଅଛେ ଆମେ ଅଧା ମସଲା କାଢ଼ିଦେମା, କାଏଁ ଯେ କି ଆମେ ଦମ୍ ବିରିୟାନୀ ବନେଇମୁ ବେଲେ ତାର ତିନ୍ ଲେୟର ଦେବାକେ ପଡ଼ବା। ସେଥିର୍ ଲାଗି ଫାର୍ଷ୍ଟରେ ଆମେ ଯେତେ ସବଜି ଅଛେ ତଲେ ଦେମା, ତାପଛେ ଚାଉଲ ଦେମା, ବେଲେ ମତଲବ ଭାତ ଦେମା, ତାପଛେ ଭାତ ଦେଇ ସାରଲା ପରେ ନେସିକି ଆଉ ଥରେ ଧନିଆ ପତର ଟିକେ ପକେଇ ଦେଇକରି ଆଉ ଗୋଟେ ଥର ଭାତ ଦେଇଦେମା ସେନେ, ମତଲବ ଅଧା ବଏଲ୍ ହେଇଥିବାର ଅଛେ। ଆରୁ ତାପଛେ ଏନ୍ତି ତିନ୍ ଲେୟର ଦେଇ ସାରଲା ପରେ ନେସିକି ତାକେ ଗୁଡ଼େଇ ଦେମା ଆମେ। ଆଉ ଏସେନ୍ସ ଟିକେ, ବିରିୟାନୀ ଏସେନ୍ସ ଟିକେ ପକେଇଦେମା, ଯେନ୍ଟା କି ବହୁତ ବଢ଼ିଆ ବାସ୍ନା ଦେବା ସେଟା, ପୁରା ବିରିୟାନୀ ଫ୍ଲେଭର ପୁରା ସବୁଆଡ଼େ ହେଇଯିବା ପୁରା। ଆଉ ଏବେ ପୁରା ଢାକି କରି ଗୁଡ଼େଇ ଦେମା। ଗୁଡ଼େଇ ସାରଲା ଆମେ ପୁରା ରେଡି, ବିରିୟାନୀ ପୁରା ରେଡି ହେଇଯାଇଥିବା। ଗୋଟେ 10 ମିନିଟ୍ ଭିତରେ ବିରିୟାନୀ ପୁରା ରେଡି ହେଇଯାଇଥିବା। ଆଉ ଦେଖନ୍, ପୁରା ରେଡି ହେଇଯାଇଛେ ଦହି ସଲାଡ ବିରିୟାନୀ। ଆମ ଘରେ ବି ପୁରା ଖାଇବା ଲାଗି ରେଡି ହେଇଯାଇଛୁ ଆମେ ମାନେ। ଶ୍ରୀନୁକେ ଫାର୍ଷ୍ଟ ଖୁଆଇ ଦଉଛେ, ଶ୍ରୀନୁ କାଣା କହୁଛେ ଶୁନନ୍। ବହୁତ ଭଲ୍ ଲାଗୁଛେ, ମକେ ବି ପୁରା ଏକ ନମ୍ବର ଅଛେ।